ହ୍ୟାଲୋ ଏଭ୍ରିୱାନ୍, ତ ଇଟା ଆମେ ଆସି ଯାଇଛୁ ଆମର୍ ଜମେଙ୍କରେ ଶିବ ମନ୍ଦିର। ତ ଇନେ ଆମେ ଦର୍ଶନ କରମୁ ଆଉ ଆପଣମାନଙ୍କୁ ବି ଦର୍ଶନ କରାମୁ, ନା ସଜନୀ? ଆକ୍ଚୁଆଲି ମନ୍ଦିରଟା ଆମର ନୂଆ ନୂଆ ତିଆରି ହେଇଛେ। ଏଟା ହଉଛି ଶିବ ମନ୍ଦିର ଆଉ ମା ତାରିଣୀ, ତାପରେ ମା ମହାମାଇ, ତାପରେ ହନୁମାନ, ସିଆଡ଼େ ଅଛି ଶନି ମନ୍ଦିରଟା। ଆଜକେ ସୋମବାର, ଶ୍ରାବଣ ମାସ ଚାଲିଛେ, ତ ଆମେ ଭାବଲୁ ଠାକୁରଙ୍କ ଦର୍ଶନ କରିଦେମା, ମହାଦେବଙ୍କ ଦର୍ଶନ କରିଦେମା। ସେଥିଲାଗି ସଜନୀ ବି ମୋର୍ ସାଙ୍ଗେ ପଲେଇ ଆଇଛେ। ଦେଖୁଥିବେ, ରାସ୍ତା ସାଇଡ୍ ଆଡ଼େ ଆମର ମନ୍ଦିର ଅଛି। ତ ଚାଲୁନ୍ ଏଖେନ୍ ଆମେ ଦର୍ଶନ କର୍ମା। ସଜନୀ ଏଇଟା କିଣାକିଣି କରି ପକାଲା ନା। ବେଲପତର ଆନଲୁ? ସବୁ ଦେଇଛନ୍? ତ ଚାଲୁନ୍ ଠାକୁରଙ୍କର ଦର୍ଶନ ସାରିଦେମା। ଇଟା ଶ୍ରାବଣ ମାସ ଚାଲିଛେ, ଆଜ୍ ସୋମବାର, ତ ଫାର୍ଷ୍ଟ ଆମେ ଶିବଙ୍କୁ ଦର୍ଶନ କର୍ମା, ତାଙ୍କ ବାରରେ ତାଙ୍କର ହିଁ ଦର୍ଶନ କର୍ମା ସୋମବାର। ଜୟ ଶିବ ଶମ୍ଭୁ। ଆପଣମାନେ ତ ଜାନିଛନ୍ କି ଯେତେବେଲେ ବି ଆମେ ମହାଦେବଙ୍କୁ ଦର୍ଶନ କରସୁଁ, ସେତେବେଲେ ଫାର୍ଷ୍ଟ ଆମେ ନନ୍ଦୀକୁ ଜଣେଇକିରି ହିଁ ଯିସୁଁ। ମହାଦେବାୟ ନୀଳକଣ୍ଠାୟ ବିଷ୍ଣୁବର୍ଣ୍ଣ ସୁରେଶ୍ୱର ପଙ୍କଜ ଭକ୍ଷଂ ପ୍ରଣମାମି। ତ୍ରିନେତ୍ରଂ ତ୍ରିଗୁଣାକାରଂ ତ୍ରିଶାଖାବେଲପୁଷ୍ପଂ ଭକ୍ତ ଆଜ୍ଞା, ଶୁଣନ୍ତୁ, ମୁଇଁ ଆସୁଛେଁ। ହଁ। ଆର ସୋମବାର ଆମେ ଭୋଗ ଦେମୁ। ଆଜ୍ଞା। ଟିକେ କହେବେ, କାହାକେ ଆପଣଙ୍କର ନମ୍ବର ରଖା ହେଇଛେ। ହଁ। ଆର ସୋମବାରଟା ଦେଇଦେମୁ, କାରଣ ମାନେ କହୁଛନ୍ ଲାଷ୍ଟ ସୋମବାରଟା ବହୁତ ଜଣ ଦେବେ ବୋଲି। ହଁ, ହଁ। ଭିଡ଼ ହେଇଯିବା। ଏଇଟା ଠିକ୍। ହେଲା, ଆର ସୋମବାର ସେ ମୂର୍ତ୍ତି ବି ଆନିକରି କରିଦେମା ଏଇଟା। ହଁ, ଆଜ୍ଞା। ମୁଇଁ ମ୍ୟାଡ଼ାମଙ୍କର ସାଙ୍ଗେ କଥା ଲାଗୁଛେ। ହଁ, ହଁ। ଆସୁଛେଁ। ହଁ ଆଜ୍ଞା, ଫୋନ୍ କରବେ। ହଁ। ଓଁ ସର୍ବଧ୍ୟାୟ ନିଦାୟକଂ ଆଦିରୂପଂ ସଦାଭୂତଭବସ୍ತು ଭକ୍ତକୁଣ୍ଡଳ ନବଜ୍ୟୋତି ବିଶ୍ୱମଙ୍ଗଳଂ ମହାଦେବାୟ ଅନ୍ନପୂର୍ଣ୍ଣା ଭବଭକ୍ତଂ ସୁରେଶ୍ୱରଂ ନୈବେଦ୍ୟଂ ଭୀକ୍ଷଣଂ ଓଁ ଧୂପଂ ଦୀପଂ ମନୋହର ବାସିନୀ ସଦା ବୈଦ୍ୟଂ ଶର୍କରାଦଧିକାରିଣେ ବାବା ଅର୍ଜୁନେଶ୍ୱରାୟ ତ୍ରିନେତ୍ରଂ ତ୍ରିଗୁଣାକାରଂ ତ୍ରିଶାଖାବେଲପୁଷ୍ପଂ ଭବଭକ୍ତଂ ସୁରେଶ୍ୱର ମଙ୍ଗଳକାଳ ଆଦେଶାୟ ଗଙ୍ଗାଜଳଂ ଓଁ ନମୋ କୈଲାସପତି ହର ସଦାଶିବ ବିଷ୍ଣୁବର୍ଣ୍ଣଂ ସୁରେଶ୍ୱର ମଙ୍ଗଳକାଳ ବ୍ୟାଧି ନିବାରଣ। ଓଁ ତ୍ରିନେତ୍ରଂ ତ୍ରିଗୁଣାକାରଂ ତ୍ରିଶାଖାବେଲପୁଷ୍ପଂ ଭବଭକ୍ତଂ ସୁରେଶ୍ୱର ମଙ୍ଗଳକାଳ ବ୍ୟାଧି ଅର୍ପଣଂ ଶ୍ରୀମାନାୟ ଗ୍ରନ୍ଥଗନ୍ଧಂ ଆସ୍ମାନଂ ଯଜମାନେଶ ସର୍ବମଙ୍ଗଳ ପରିପୂର୍ଣ୍ଣ କାଳ ବ୍ୟାଧି ଉମା ଶଙ୍ଖିଲୋଚନଂ ସର୍ବବ୍ୟାଧି ମଙ୍ଗଳ କାଳ ମୃତ୍ୟୁହରଣ। ତ ମହାଦେବଙ୍କୁ ଦର୍ଶନ ସାରିକିରି ଏଖେନ୍ ମା ତାରିଣୀ, ଜୟ ମା ତାରିଣୀ। କେତେ ପବିତ୍ର ଅନୁଭବ ଲାଗୁଛେ ମନ୍ଦିର ଆସଲା ମାତ୍ରକେ। ମା ମହାମାଇ। ବଜରଙ୍ଗବଲି, ଶ୍ରୀ ଶ୍ରୀ ହନୁମାନ ସଂକଟ ମୋଚନ। ତାପରେ ଇ ସାଇଡ୍ ନେ ଅଛନ୍ ଶନିଦେବ, ତାଙ୍କୁ ବି ଦର୍ଶନ ଟିକେ କରିଦେମା। ତ ଫାଇନାଲି ଠାକୁର ଦର୍ଶନ ସରିଗଲା। ଦେଖିପାରୁଥିବେ, ଚନ୍ଦନ ତିଲକ ଲାଗିଛେ। ସଜନୀ ସେ ଆଗାଡ଼େ ଗଲାନ। ତ ଏଖେନ୍ ଆମେ ଯିମା। ବହୁତ ବଢ଼ିଆ ପବିତ୍ର ଫିଲ୍ ହଉଛେ ଠାକୁର ଦର୍ଶନ କରିକିରି। ତ ଠାକୁର ଦର୍ଶନ ସରି ସାରିଲା ପରେ ଏଖେନ୍ ଇନେ ଦିଆ ହଉଛେ ଭୋଗ। ଏଖେନ୍ ଆମେ ଭୋଗ ଖାଇମୁ, ପ୍ରସାଦ। ଏଖେନ୍ ଆମେ ଯାଉଛୁଁ ଭୋଗ ଖାଇ ପ୍ରସାଦ। ମୁଇଁ ମାଖିଛେ, ତୁଇ? ତ ଏଖେନ୍ ଆମେ ଭୋଗ ଖାଇ ଯିମୁ। ଦେଖିପାରୁଥିବେ, ପୁରା ଆମର ଇ ଜମିନ୍କିରା, ଯେନ୍ଟା କି ଯେନ୍ ମନ୍ଦିର ଏବେ ସ୍ଥାପନ କରାହେଇଛେ, ପୁରା ଜଙ୍ଗଲ ଏରିଆ ଏ। ଇଟା ହଉଛେ ପୁରୁଣା ରୋଡ, ଆଉ ସେଟା ହଉଛେ NH ଉପରଟା। ତ ସଜନୀ ଖାଇଦେଲାନ, ମୁଇଁ ବି ଖାଇସି, ଖାଉଛେ ସଜନୀ। ପ୍ରସାଦ ବହୁତ ବଢ଼ିଆ ଲାଗୁଛେ। ଟିକେ ଖାଇଲେ ପେଟ ଫୁଲ। ପ୍ରସାଦ ବାଣ୍ଟି ନ ଖାଇବ, ଟିକେ ସଜନୀକେ ଦେଇଦେବା। ଖାଇଦେ, ଖାଇଦେ। ପ୍ରସାଦ ବାଣ୍ଟି ନ ଖାଇବ, ସେ ଟିକେ ହଉ କି ବେଶୀ ହଉ। ସଜନୀ ଅଲରେଡ଼ି ଖାଇସାରିଛି ନା, ସେଥିଲାଗି ସେ ଫୋନଟା ଧରିଛେ, ଆମେ ଖାଉଛେ ବୋଲେ ସେ କ୍ୟାମେରା ଦେଖୁଛେ। ଜାଗା ଦେଖିପାରୁଥିବେ, ନଲକୁଆଁରେ ଅଛି ମନ୍ଦିର ସାଇଡ୍ ଆଡ଼େ। ଏଇଟା ପଛଆଡ଼ର ଦୃଶ୍ୟଟା, ସେଟା ଶନି ମନ୍ଦିର, ବଜରଙ୍ଗବାଲି, ମା ମହାମାୟୀ, ତାରିଣୀ, ଶିବ ମନ୍ଦିର। ଏନେ ପ୍ରସାଦ ଦିଆ ହଉଛେ। ତ ମୋ ପେଟ ତ ପୁରା ଫୁଲ ହେଇଯାଇଛେ ନା। ଉଫ୍, ବହୁତ ବଢ଼ିଆ ଲାଗଲା। ଠାକୁର ଦର୍ଶନ ସରି ଯିବାର ସାଙ୍ଗେ ସାଙ୍ଗେ ଆମେ ପ୍ରସାଦ ବି ଖାଇଦେଲୁ। ବହୁତ ମାନେ ପେଟ ପୁରା ଫୁଲ, ମନ ଶାନ୍ତି, ପେଟ ବି ଶାନ୍ତି। ସଜନୀ, କେନ୍ତା ଲାଗୁଛେ? ସେ ଜାଣେନି କିଛି, ବାକି ମୁଇଁ ଜାଣିଛେ ସବୁ କିଛି। ଖାଲି ପ୍ରସାଦ ଖାଇ ଆସେ। ଠାକୁର ଦର୍ଶନ ସରିଗଲା, ଏଖେନ୍ ଆମେ ବାହାରଲୁ ଘରକେ ଯିବାର ଲାଗି। କେବେ ଯଦି ଏଇ ବାଟେ ଯାଉଥିବେ, ମାନେ ସୋନପୁର ରାସ୍ତା ଜମିନକିରା, ତାହେଲେ ଠାକୁର ଦର୍ଶନ କରିକି ଯାଇପାରବେ। ଆମର ରାସ୍ତା ସାଇଡରେ ହିଁ ଅଛେ। ଆଗରୁ ହେଇନିଥାଇ, ଏଥର ନୂଆ ନୂଆ ତିଆରି ହେଇଛେ। ତ ଆପଣମାନେ ଆରାମସେ ଠାକୁର ଦର୍ଶନ କରିକିରି ଯାତ୍ରା କରିପାରବେ। ତ ବ୍ଲଗଟା ଇନେ ଏଣ୍ଡ କରୁଛେ। ଆପଣମାନଙ୍କୁ କେନ୍ତା ଲାଗଲା ସେଟା ଆମକୁ କମେଣ୍ଟରେ ଜଣାବେ। ତ ଦେଖା ହେମା ନେକ୍ସଟ ବ୍ଲଗରେ।